ମୋର୍ ମାମା ଜି, ମୋର୍ ମା ଆଉ ମୁଇଁ ବାହାରି ପଡ଼ଲୁ ଇଟା ବୁଲିକେ। ହେଲୋ ଗାଇସ୍, ନମସ୍ତେ, ସତ୍ ଶ୍ରୀ ଅକାଲ, ଖମ୍ମା ଗଣି। ଖରା ମାସ୍ ଦେଖିଲେ ହି ମହୁଟା ଖାଲି କୋଲ୍ଡ ଡ୍ରିଙ୍କସ୍ ମାଗୁଥିସି। ସେଥିଲାଗି ମୁଇଁ ମୋର୍ ମାକେ ଗୁଟେ ଲସ୍ସି ଘିନି ଦେସି। ମୁଇଁ ମୋର୍ ମାମା ପାଇନାପଲ୍ ଜୁସ୍ ପିଇସୁଁ। ବୁଆ ଗୋ, ଟିଆଁଟେ ଦେଖୁଛେ କେନ୍ଟା। ବୁଆ ଗୋ, ତାର୍ ରେଟ୍ ତ ଶୁନଲେ ଝଡ଼ି ପଡ଼ବ। ତାର୍ ରେଟ୍ 80 ଟଙ୍କା। ଲେକିନ୍ ରିଏଲ୍ ବାଲା ଜୁସ୍ ଥିଲା। ଆଉ ଆମେ ପଲେଇ ଆଏସୁଁ କୁଆରମୁଣ୍ଡାର ବଜାରକେ। ଇ ଭିଡ଼ ଭଡ଼କା ବଜାରରେ ଗୁଟେ ଜିନିଷ୍ ଦେଖବାର୍‌କେ ମିଲଲା। କାଏଁ ଜିନିଷଟା ଯେ କିଏ ଜାନିଛେ ବୁଆ। ଯାହା ବି ଥାଉ, ମୋର୍ ମା ତ ଦେଖି ବୁଲଲା। A few moments later. ଏ ବୁଆ, ଖାନା ପିନାକେ ଆଉ ଛାଡ଼ି ହେବା କାଏଁ? जिधर जाओ उधर बस खाते जाओ। ଆକ୍ଚୁଆଲି, ଇ ଜାଗାଟା ଆମର୍ ବେଦବ୍ୟାସ କୁଆରମୁଣ୍ଡାର ନେଚୁରାଲ୍ ଭିଉ ଏ। ପୁରା ଜଙ୍ଗଲରେ ପରିପୂର୍ଣ୍ଣ। ମୋର୍ ମାମା ଘର୍ ଅଛେ କୁଆରମୁଣ୍ଡାରେ। ଖରା ମାସେ ଲୋକର ସିଜନ୍‌କେ ନେ ଦେଖ, ଲୋକ୍ ତ ପିଇଥିସନ୍ ହେ ଉପରେ। ମୋର୍ ମାମାର ଶଶୁର ଦେଖ, ନେଚୁରାଲ୍ ରସି ବନଉଛନ୍ ଇଟା। ଅଜା ବୁଢ଼ାକେ ଖାଲି ଖା ପିଇ ସୁ ବଏଲେ ଖାଲି ଏନ୍ତା କାମ୍ କରସି ବୋ।